ଆଉ ଆଜି ଆସିଥିଲି ମୁଇଁ ଖେତ୍କେ ଆମର୍, ଆଉ ଆଜକା ମୁଇଁ ଅଜବ ଜିନିଷଟେ ଦେଖିଲି, ଯେନ୍ଟା କି ଚାଲୁନ୍ ଦେଖାମି ଆପଣମାନକୁ। ଦେଖୁନ୍, ଅଣ୍ଡା ଅଛେ, ଦେଖୁନ୍, ଇଟା ଗୁଟେ ଧାନ୍ ଡୁଲି ଭିତରେ ଅଣ୍ଡା ଅଛେ। କେନୁ ଆସଲା କି ଜାନେ, ଧାନ୍ ଡୁଲି ଏଇଟା ଆମର୍, ଆଉ ଅଣ୍ଡା ଅଛେ ଭିତରେ। ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ସାତଟା ଅଣ୍ଡା ଅଛେ। ସାତଟା ଅଣ୍ଡା ଅଛେ। ସବୁଆଡ଼େ ପାଏନ୍ ଅଛେ, ଧାନ୍ ଡୁଲିରେ ପାଏନ୍ ବି ଅଛେ, ଆଉ ଅଣ୍ଡା କେନୁ ଆସଲା? କେନ୍ତା କରି? ବୋଧେ ଗୁଟେ ଚଢ଼େଇରଟେ। ବୋଲେ କେନ୍ ଚଢ଼େଇ ଏ, କାଁ ଚଢ଼େଇ ଏ, ମୁଇଁ ନାଇଁ ଜାନି, କି ଅଲଗା କାଁ ସାପ୍ ସୁପା ଅଣ୍ଡା ଏ। ଆପଣମାନେ ଦେଖୁନ୍ ଆଉ କହେବେ ଟିକେ ମତେ କମେଣ୍ଟରେ। ଦେଖୁନ୍ କେତେଟା ଅଣ୍ଡା ଅଛେ। ଆଉ ସବୁଆଡ଼େ ପାଏନ୍ ଅଛେ, ଦେଖିପାରୁଥିବେ। ଦେଖୁନ୍ ପାଏନ୍ କେନ୍ତା ଅଛେ, ପାଏନ୍ ଉପରେ ଧାନ୍ କେ ଇଏ ମୁଡ଼ି ଦେଇଛେ ଆଉ ଅଣ୍ଡା ଅଛେ ଇନୁ। ଦେଖୁନ୍। ଆଉ ଚାଲୁନ୍ ଦେଖମା, ଭଲ୍ ଭାବେ ଦେଖମା ଚାଲୁନ୍। ପୁରା ପାଖ୍କେ ଯାଇକରି। ଅଣ୍ଡା ଦେଖୁନ୍। ଏଇଟା ଅଣ୍ଡା, ଏଡ଼େ ଏଡ଼େ ଅଣ୍ଡା ଏଇଟା, ଛୋଟ ଛୋଟଟା। ଦେଖୁନ୍ ଟିକେ ଭଲ୍ କରି, ଆଉ ମତେ କହେବେ କମେଣ୍ଟରେ କାଁ ଅଣ୍ଡା ଏ, କାଁ ଚଢ଼େଇର ଅଣ୍ଡା ଏ। ଦେଖୁନ୍ କେନ୍ତା ଦିଶୁଛେ। ଆଉ ଏନ୍ତା ଜାଗାରେ ଅଣ୍ଡା ଗୁଟେ ଚଢ଼େଇ ଦେବା ବୋଲିକିରି ମୁଇଁ କେଭେ ନି ଜାନିଥାଇ। ଇଟା ଫାର୍ଷ୍ଟ ଟାଇମ୍ ଦେଖୁଛେଁ ଇଟା। ଦେଖୁନ୍, ଆଉ ଇଟା ପୁରା ଧାନ୍ ଡୁଲି ମଝା ମଝାରେ ଅଛେ ପୁରା। ଦେଖୁନ୍।